ବାସି ରୁଟି ଆଉ ମ୍ୟାଗିକେ ମିଶେଇକିରି ମୋର୍ ମା ଆଜକା ଏନ୍ତା ବ୍ରେକଫାଷ୍ଟଟେ ବନେଇଦେଲେ, ତ ତମେ ବି ଯଦି ଆମର୍ ଘରେ ଥିତ ବୋଲେ ଆଙ୍ଗ୍ଠି ଚାଟିକିରି ଖାଇ ପକେଇଥିତ। ବହୁତ ଦିନୁ ମୋର୍ ମାର୍ ହାତର କିଛି ସ୍ପେଶାଲ ଜିନିଷ୍ ନାଇଁ ଖାଇତେ ବେଲେ ମୋର୍ ମାକେ ଆଜକା କହିଲି କି ତମର୍ ହାତର କିଛି ସ୍ପେଶାଲ ଜିନିଷ୍ ବନ ବୋଲିକିରି। ବେଲେ ମୋର୍ ମା କହିଲେ, ଚାଲ୍ ତୋତେ ଆଜକା ଗୁଟେ ସ୍ପେଶାଲ ବ୍ରେକଫାଷ୍ଟଟେ ଖିଲଉଛେଁ ବୋଲିକିରି। ଆଉ ପହେଲା ତ ଗାଜର, ସିମଲା ମିର୍ଚା, ଉଇଲ୍ ଆଉ ଟମାଟରରେ କାଟି ପକାଲେ। ଆଉ আগর ଦିନର ବଚିଥିବାର ବାସି ରୁଟିକେ ଏନ୍ତା ଛୋଟ ଛୋଟ ହିସାବେ କାଟିଦେଲେ। ଆଉ ତାର୍ ସାଙ୍ଗେ ସାଙ୍ଗେ ଦୁଇଟା ମ୍ୟାଗିକେ ବି ବଏଲ କରି ଦେଇଥିଲେ। ତାରପରେ ଗ୍ୟାସ୍ ଥି କଢ଼େଇ ଗୁଟେ ବସେଇଦେଲେ ଆଉ ସେନ ତେଲ୍ ଟିକେ ଗରମ ହେବାର୍ ଲାଗି ଦେଇଦେଲେ। ତେଲ୍ ଯେନ୍ତା ଗରମ ହେଇଗଲା କି ସେନ ପରଜିବାର୍ ଲାଗି ସୁରଷୋ ସୁରଷୋ ଯାହା ଥିସି ସବୁ ସେନ ଦେଇଦେଲେ। ତାରପରେ କାଟିଥିବାର ପିଆଜକେ ସେନ ଦେଇକରି କିଛି ଟାଇମ୍ ଲାଗି ଲୋ ଫ୍ଲେମ୍ ଥି ଭାଜିଦେଲେ। ପିଆଜ ଟିକେ ଯେନ୍ତା ଭାଜି ହେଇଗଲା କି ତାରପରେ ସେନ ସବୁ ଭେଜିଟେବୁଲ ମାନେ ପକେଇଦେଲେ। ତାରପରେ ହେନ ଗୁଟେ ଗୁଟେ କରି ସବୁ ମସଲା ମାନେ ଦେଇଦେଲେ ଆଉ ତାକେ କିଛି ବେଲ୍ ଲାଗି ଭାଜିଦେଲେ। ତାରପରେ ସେନ ବଏଲ କରିଥିବାର ମ୍ୟାଗି ଆଉ ରୁଟିକେ ଦେଇକରି ଭଲସେ ପୁରା ମିକ୍ସ କରିଦେଲେ। ଭଲସେ ମିକ୍ସ ହେଇ ସାରିଲା ପରେ ତାରପରେ ଏଇଟା ତିଆରି ହେଇଥିଲା ଆମର ସ୍ପେଶାଲ ବ୍ରେକଫାଷ୍ଟ। ଆଉ ଯଦି ଏନ୍ତା ବ୍ରେକଫାଷ୍ଟ ତମେ ବି ବନାବାର୍ ଲାଗି ଚାହୁଁଛ, ଆଉ ଯଦି କାଁ କାଣା ଲାଗ୍ବା ନାଇଁ ଜାନି ପାରବାର୍, ତ ମତେ କମେଣ୍ଟ ଥି ଆସି ଲେଖିଦିଅ, ମୁଇଁ ତମର DM ଥି ପଠେଇଦେମି।